ଆଜ୍ଞା ମାନେ ଜୁହାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ନୂଆ ଅପଡେଟ୍ ଭିଡ଼ିଓକୁ ସ୍ୱାଗତ। ତ ଆଜ୍ଞା ମାନେ, ଯେନ୍ଟା କି ବହୁତ ବଡ଼ ଇମ୍ପୋର୍ଟାଣ୍ଟ ଭିଡ଼ିଓ ହେ, ଆଉ ଭିଡ଼ିଓ ଆପଣମାନେ ଲାଇକ୍ କରୁନ୍, ଆଉ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେଇଥୁନ୍, ଆଉ ଭିଡ଼ିଓକେ ଟିକେ ବହୁତ ବାର ସେୟାର କରୁନ୍, ଯେନ୍ଟା କି ବହୁତ ବଡ଼ ଇମ୍ପୋର୍ଟାଣ୍ଟ ଭିଡ଼ିଓ ହେ। ତ ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। କାଣା ଆପଣମାନଙ୍କର ବି ଯେନ୍ଟା କି ଆଧାର କାର୍ଡ଼ ଯେନ୍ ସିମ୍ ଅଛେ, ସେ ସିମ୍ଟା ଯେନ୍ଟା କି ଅନ୍ୟ ଲୋକଟେ ଚଲଉଛେ? କାଣା ଆପଣମାନେ ବି ଯଦି କେବେ ବି ସିମ୍ ଦେଇଛନ୍ ଆଉ ସେ ସିମ୍ଟା ଯେନ୍ଟା କି ଆପଣମାନଙ୍କର ନାଁରେ ଅଛେ, କିନ୍ତୁ ଅନ୍ୟ କେନ୍ସି ଲୋକ୍ ଗୁଟେ ସେଟା ଚଲଉଛେ? କାଣା ଆପଣମାନଙ୍କର ପାଖକେ ବି ଯଦି ଫେକ୍ ମେସେଜ୍ ଆସୁଛେ, ଯେନ୍ଟା କି ବ୍ୟାଙ୍କର ମେସେଜ୍ ଆସୁଛେ, ଲୋନ୍ର ମେସେଜ୍ ଆସୁଛେ, ବେଲେ ଆପଣମାନେ ନିହାତି ଇଟା ଚେକ୍ କରି ନେବାର କଥା। ତ ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ତ ଆପଣମାନେ କେନ୍ତା କରି ଜାନିପାରବେ ଯେନ୍ଟା କି ଆପଣମାନଙ୍କର ନାଁରେ, ମାନେ ଆପଣମାନଙ୍କର ଆଇଡ଼ିରେ, ମାନେ ଆପଣମାନଙ୍କର ଆଧାର କାର୍ଡ଼ରେ କେତେଟା ମାନେ ମୋବାଇଲ୍ ନମ୍ବର ଅଛେ, ଆଉ ଆପଣମାନେ କେତେଟା ଚଲଉଛନ୍ ଆଉ କେତେଟା ଆକ୍ଟିଭ୍ ଅଛେ। ଆଉ ହେଇପାରେ ତ ଆପଣମାନଙ୍କର ଆଧାର କାର୍ଡ଼ରେ ଅନ୍ୟ କେନ୍ ମାନେ କିଏ ଗୁଟେ ବି ଆପଣଙ୍କର ଯେନ୍ଟା କି ଆପଣଙ୍କର ନାଁରେ ଅନ୍ୟ ସିମ୍ ବିକି ଦେଇଛେ, ଯେନ୍ଟା କି ଅନ୍ୟ କିଏ ଗୁଟେ ଚଲଉଛେ ସେ ସିମ୍ଟା, କିନ୍ତୁ ଆଧାର କାର୍ଡ଼ଟା ଆପଣଙ୍କରଟା ଲିଙ୍କ୍ ଅଛେ। ତ ସେଟା ମାନେ ଆଜି ଯେନ୍ଟା କି ଚେକ୍ କର୍ମା। ତ ସେଥିର୍ଲାଗି ଆପଣମାନେ ଦେଖୁଥାଉନ୍ ଭିଡ଼ିଓକେ, ମୁଇଁ ଆପଣଙ୍କୁ କହୁଛେଁ। ତ ସେଥିର୍ଲାଗି ଆପଣମାନେ କାଣା କରବେ? ଆପଣଙ୍କର ଯେନ୍ଟା କି ଧରବେ ମୋବାଇଲ୍ ଆଉ ଆପଣମାନେ ଓପନ୍ କରବେ ଆପଣଙ୍କର ଯେକୌଣସି ଗୁଟେ ବ୍ରାଉଜର୍। ଆଉ ବ୍ରାଉଜର୍ ନେ ଆପଣମାନେ ଟାଇପ୍ କରବେ ଯେନ୍ଟା କି ଦେଖିପାରୁଥିବେ, ଇନ ମୁଇଁ ଯେନ୍ଟା କି ସର୍ଚ୍ଚ କରିଦେଇଛେଁ TAFCOP। ତ ଏଇଟା ଯେନ୍ଟା କି ବହୁତ ବଡ଼, ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ ଅପଡେଟ୍ ହେ, ଯେନ୍ଥିରେ କି ଆପଣମାନେ ନିହାତି ଏଇଟା ଚେକ୍ କରି ନେବାର କଥା। ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, କିଛି ଇ ପ୍ରକାର ଆପଣମାନେ ସର୍ଚ୍ଚ କରବେ। ଆଉ ଇନ ସର୍ଚ୍ଚ କଲା ପରେ ଇନ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ତଲେ ଯେନ୍ଟା କି ତାର୍ ସାଇଟ୍ ଖୁଲି ଯାଉଛେ। ଦେଖିପାରୁଥିବେ ଯେନ୍ଟା କି TAFCA consumer portal. ତ ଇଟା ହଉଛେ ଯେନ୍ଟା କି ବହୁତ ବଢ଼ିଆ ଯେନ୍ଟା କି ଅଫିସିଆଲ୍ ୱେବସାଇଟ୍ ସେ, ଯେନ୍ଟା କି ୱେବସାଇଟ୍ ହେ, ବଢ଼ିଆ ୱେବସାଇଟ୍ ହେ, ଯେନ୍ଥିରେ କି ଆପଣମାନେ ଯେନ୍ଟା କି ଆପଣଙ୍କୁ ବି ଯେନ୍ଟା କି ଫେକ୍ କଲ୍ ମାନେ ଆସୁଛେ, ହ୍ୱାଟ୍ସଆପ୍ରେ ମେସେଜ୍ରେ ବ୍ୟାଙ୍କର ମେସେଜ୍ ମାନେ ବି ଆସୁଛେ କି ଏତ୍କି ଟଙ୍କା ଲୋନ୍, ଏତେ ଟଙ୍କା ଅଫର୍, ଇଟା ସେଟା ମାନେ ଯାବତୀୟ ଜିନିଷ୍ ଆସୁଛେ ବେଲେ ଆପଣମାନେ ନିହାତି ଚେକ୍ କରି ନେବାର କଥା। କାଏଁ ଥିଲେ ବେଲେ ଆମେ ଯେତେବେଲେ ସିମ୍ ଯେତେବେଲେ ବନେଇ ଯାଏସୁଁ, ତ ଆମକେ ତ ଯେନ୍ ସିମ୍ ଆମେ ମାନେ କିଣି ଯାଏସୁଁ, ତ ସେ ସିମ୍ ତ ଆମକେ ମିଲି ଯାଏସି। ତ ସେତାର୍ ଦ୍ୱାରା କାଣା ହେସି କି ଗୁଟେ ଗୁଟେ ଜାଗାନେ ଆପଣଙ୍କର ଆଧାର କାର୍ଡ଼ଟା ଥିସି, ସେ ଅନ୍ୟ ଲୋକର୍ ମୋବାଇଲ୍ ନମ୍ବର ଲିଙ୍କ୍। ତ ସେଥିର୍ ଲାଗି ଯେନ୍ଟା କି କିଛି ଇ ପ୍ରକାର ଆପଣମାନେ ଚେକ୍ କରିପାରବେ ଆଉ ଦେଖିପାରବେ, ଆଉ ସେଥିର ଯେନ୍ଟା କି ଆପଣଙ୍କୁ ଫେକ୍ କଲ୍ ଆସୁଛେ ବେଲେ ବି ଆପଣମାନେ ଜାନିପାରବେ। ତ ଇନ ଯେନ୍ଟା କି ଆମେ କ୍ଲିକ୍ କରିଦେମା, ଠିକ୍ ଅଛେ, ମୁଇଁ ଇନ କ୍ଲିକ୍ କରିଦେନି। ତାପରେ ଇନ ଯେନ୍ଟା କି ଆମକେ ଯେନ୍ଟା କି ଇନ ମୋବାଇଲ୍ ନମ୍ବର ଏଣ୍ଟର କରବାର୍ ପଡ଼ବା। ଦେଖିପାରୁଥିବେ, ଇନ ଯେନ୍ଟା କି ମୋବାଇଲ୍ ନମ୍ବର ଏଣ୍ଟର କରା ପଡୁଛେ। ତ ଇନ ଆମେ ଯେନ୍ଟା କି ମୋବାଇଲ୍ ନମ୍ବର ଦେଇ ଦଉଛେଁ, ଠିକ୍ ଅଛେ। ଆମେ ମୋବାଇଲ୍ ନମ୍ବର ଦେଇକରି ଇନ ଯେନ୍ଟା କି ରିକ୍ୱେଷ୍ଟ OTP ଯେନ୍ ଅଛେ ତଲେ, ତ ସେଠାନେ ଆମେ କ୍ଲିକ୍ କର୍ମା, ଠିକ୍ ଅଛେ। ମୁଇଁ ଇନ ମୋବାଇଲ୍ ନମ୍ବରଟା ଇନ ଦେଇ ଦଉଛେଁ। ତ ଇନ ଯେନ୍ଟା କି ମୁଇଁ ମୋବାଇଲ୍ ନମ୍ବରଟା ଦେଇଦେଲି, ତାପରେ ଇନ ଯେନ୍ଟା କି ଆମେ ରିକ୍ୱେଷ୍ଟ OTP ଠାନେ କ୍ଲିକ୍ କର୍ମା, ଠିକ୍ ଅଛେ। ଗୁଟେ OTP ଯିବା ଆମର ଯେନ୍ଟା କି ମୋବାଇଲ୍କେ, ଆଉ ସେନୁ ଯେନ୍ଟା କି ମାନେ OTPଟେ ଯିବା, ତ ରିସିଭ୍ ହେବା। ତ ମୁଇଁ ଇନ ଯେନ୍ଟା କି ସେ OTPକେ ଇନ ଦେମି, ଠିକ୍ ଅଛେ। ମୁଇଁ ଇନ OTP ଦେଇକରି ଆପଣମାନଙ୍କୁ ଦେଖଉଛେଁ। ଦେଖିପାରୁଥିବେ, ଇନ ଯେନ୍ଟା କି ସେ OTPଟା ଆସିଗଲାନ, ଏଟାକେ ଆମେ କପି କରିଦଉଁ, ଠିକ୍ ଅଛେ। ତାପରେ ଦେଖିପାରୁଥିବେ ଯେନ୍ଟା କି ମୁଇଁ ଇନ ଯେନ୍ଟା କି ସେ OTPଟା ଦେଇ ଦେଇଛେଁ। ଇନ ଦେଖିପାରୁଥିବେ, OTP ମୁଇଁ ଇନ ଫିଲ୍ଅପ୍ କରିଦେନି। ହେଇପାରେ ତ ଆପଣମାନେ ଯେନ୍ଟା କି ଡେସ୍କଟପ୍ ସାଇଟ୍ ଏଟା ଅନ୍ କରିକରି ବି ଆପଣମାନେ ଚେକ୍ କରିପାରବେ, ନାଇଁ ହେଲେ ଆପଣମାନେ ବିନା ଡେସ୍କଟପ୍ ସାଇଟ୍ରେ ଯେନ୍ଟା କି ମୋବାଇଲ୍ରେ ବି ଇନ ଆପଣମାନେ ଚେକ୍ କରିପାରବେ। ତାପରେ ଆପଣମାନେ କାଣା କରବେ? ଇନ ଯେନ୍ଟା କି ଇନ ଭ୍ୟାଲିଡେଟେଡ୍ ଯେନ୍ଟା ଅଛେ, ତ ଏଠାନେ ଆପଣମାନେ କ୍ଲିକ୍ କରବେ। ମୁଇଁ ଇନ କ୍ଲିକ୍ କରିଦଉଛେଁ, ଠିକ୍ ଅଛେ। ତାପରେ ଯେନ୍ଟା କି ସବୁ କିଛି ଲିଷ୍ଟ ଆପଣମାନକେ ଦେଖବାର୍କେ ମିଲିଯିବା। ଇନ ଦେଖିପାରୁଥିବେ ଆପଣମାନେ, ଯେନ୍ଟା କି ଲିଷ୍ଟ ଅଫ୍ ଯେନ୍ଟା କି mobile number register on your IDs। ଦେଖିପାରୁଥିବେ, ଆପଣମାନଙ୍କୁ କିଛି ଇ ପ୍ରକାର ଆପଣମାନେ ଦେଖି ବି ପାରୁଥିବେ। ତ ଆମେ ଯେନ୍ଟା କି ତଲକେ ତଲ ସ୍କ୍ରୋଲ୍ କରତେ ଗଲେ ଆମକୁ ଯେନ୍ଟା କି ମୋବାଇଲ୍ ନମ୍ବର ଦେଖି ଯିବା। ଦେଖିପାରୁଥିବେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇନ ଯେନ୍ଟା କି ମୋର୍ ଯେ ଏଇଟା ମାନେ ଯେନ୍ଟା କି ମୋର୍ ମୋବାଇଲ୍ ନମ୍ବର ଆଏ, ଦେଖିପାରୁଥିବେ। ଆଉ ଇଥି ଭିତରୁ ମୁଇଁ ଚାହେମି କି କେନ୍ଟା କି ମାନେ ମୋର୍ ମୋବାଇଲ୍ ନମ୍ବର ନାଇଁ ସେ, ଆଉ ଯେନ୍ଟା କି ମୋର୍ ଆଇଡିକେ ଇସ୍ତେମାଲ୍ କରିକରି, ଯେନ୍ଟା କି ମୋର୍ ଆଇଡିକେ ମାନେ ଇସ୍ତେମାଲ୍ କରିକରି ଯେନ୍ଟା କି ସିମ୍ ଚଲୁଛେ ବୋଲିକରି ଆପଣମାନେ ଇନ ରିପୋର୍ଟ ବି କରିପାରବେ। ଦେଖିପାରୁଥିବେ, ଇନ ଯେନ୍ଟା କି ସବୁ କିଛି ଇନ ଆପଣମାନକେ ଡିଟେଲ୍ସ ଦେଖବାର୍କେ ମିଲିବା, ଠିକ୍ ଅଛେ। ତ ଇନ ଦେଖିପାରୁଥିବେ, ତଲେ ଯେନ୍ଟା କି ଆମର୍ ଯେନ୍ଟା କି ଯେନ୍ ବି ମୋବାଇଲ୍ ନମ୍ବର ନାଇଁ ହେଇଥିବା ବେଲେ ଆମେ ଯେନ୍ଟା କି ଏଟାକେ ଆମେ ଯେନ୍ଟା କି this is not ଆମେ ଏଇଟା କରିପାରମା। ପାସ୍ ଚିହ୍ନ ଦେଇକରି ଆପଣମାନେ ଯେନ୍ଟା କି ରିକ୍ୱେଷ୍ଟ ବି କରିପାରବେ। କିଛି ଇ ପ୍ରକାର ଆପଣମାନେ ଦେଖିପାରୁଥିବେ, ଏଇଟା ଆପଣମାନେ ଦେଇପାରବେ। ତ କିଛି ଇ ପ୍ରକାର ଏଇଟା ଗୋଟେ ଜରିଆ ଯେନ୍ଟା କି ଆପଣଙ୍କୁ ଯେନ୍ଟା କି ବହୁତ ବଢ଼ିଆ ଏ, ଯେନ୍ଟା କି ଆପଣମାନେ ଇନ ରିପୋର୍ଟର ଅପସନ୍ ବି ଅଛେ, ଯେନ୍ଟା କି ଦେଖିପାରୁଥିବେ ଆପଣମାନେ। ରିପୋର୍ଟ ଠାନେ କ୍ଲିକ୍ କରିଦେବେ ବେଲେ ଆପଣଙ୍କର ରିପୋର୍ଟ ହେଇଯିବା, ଦେଖିପାରୁଥିବେ। ଆଉ ଏଥିରେ ଆପଣମାନେ ଯେନ୍ଟା କି କରିଦେଇ ସାରିଲା ପରେ ଆପଣମାନେ ଏଇଟାକେ ମାନେ ଦେଖିପାରବେ କିଛି ଇ ପ୍ରକାର। ତ ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି, ବହୁତ ବହୁତ ଇମ୍ପୋର୍ଟାଣ୍ଟ ଭିଡ଼ିଓ ଏ, ଯେନ୍ଟା କି ଆପଣମାନେ ବହୁତ ଭାବେ ସେୟାର କରୁନ୍, ଯେନ୍ଟା କି ସବେ ବି ଯେନ୍ଟା ଜାନିପାରବେ। ତ ଆଶା କରୁଛେ ଆପଣଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗିଥିଲେ ଆପଣ ଭିଡ଼ିଓକେ ଯେନ୍ଟା କି ଇନ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ବହୁତ ବହୁତ ଧନ୍ୟବାଦ।